କାହିଁ ଗୋପର ବାଲି ସରିଗଲା ନା? ସରିଗଲା। ଆଗୋ। ଖଲି ଖୁଆ ଦୁଇଟାକେ ବୁହି ଆନିଛ କେଁ ବୋଲଛେଁ। ଖଲି ଖୁଆ ମାନେ ଆନି ଦୁହି ପଟ। ହେଥିର ସାଙ୍ଗେ ତୁମେ ବି ଖଲି ଖୁଆ। ମୁଇଁ ତ ବଡ଼ଟା ହେ ଗୋ। ହଏ, ହଏ। ଆଗୋ ମାମୁ, ଇ ମୋର୍ ବହୁ ଟୁରି କେନ୍କେ ଗଲା? ଯେଇଛେ ଗାଏ ପରା ବୁଲି। ମାମୁ ଗୋ, ଏ ମୋର୍ ମାମୁ ଗୋ ନାଇଁ ଆଏଲା। ଇ ମୋର୍ ବହୁ ଟୁରି ହଲ୍ଦି ମାଖି, ଯେଇଛେ ଗାଏ ପରା ବୁଲି। ମାମୁ ଗୋ, ଏ ମୋର୍ ମାମୁ ଗୋ ନାଇଁ ଆଏଲା। ଆଚ୍ଛା, କେନ୍ତା କରବ ଜାନିଛ? ପୁରା ଝୁମିଲା, ଝୁମିଲା ବାଗି। ତୁମର ବୁଆର ଦିନେ ବଜେଇଥିଲେ ତ ରେ। ପୁରାପୁରି ଗହଦି ଯିବା। ଗହଦି ଯିବା। ଆଗୋ, ନି ସରବାର ତେ। ଆଗୋ ମାମୁ, କେନ୍କେ ଗଲା ରାତିର୍ ବେଲା, ଡର ଲାଗୁଛେ ସତେ ପିଲା। ଏ ମା, ନି ଡର, ନି ଡର, କିଛି ନାଇଁ। ସତେ କାଏଁ? ଏ ମାମୁ, ବେଲ ଗଡ଼ି ଗଡ଼ି ଗଲା ଗୋ। ହେଲେ ବହୁ ମୋର୍ ନାଇଁ ଆଏଲା। ଇ ମୋର୍ ବହୁ ଟୁରି କେନ୍କେ ଗଲା, ଯେଇଛେ ଗାଏ ପରା ବୁଲି, ମାମୁ ଗୋ, ଏ ମୋର୍ ମାମୁ ଗୋ ନାଇଁ ଆଏଲା। ଇ ମୋର୍ ବହୁ ଟୁରି ହଲ୍ଦି ମାଖି, ଯେଇଛେ ଗାଏ ପରା ବୁଲି, ମାମୁ ଗୋ, ଏ ମୋର୍ ମାମୁ ଗୋ ନାଇଁ ଆଏଲା। କେନ୍କେ ଗଲା ରାତିର୍ ବେଲା, ଡର ଲାଗୁଛେ ସତେ ପିଲା। ମାମୁ ଗୋ, ଏ ମାମୁ, ବେଲ ଗଡ଼ି ଗଡ଼ି ଗଲା ଗୋ, ହେଲେ ବହୁ ମୋର୍ ନାଇଁ ଆଏଲା। ବେଲ ଗଡ଼ି ଗଡ଼ି ଗଲା ଗୋ, ହେଲେ ବହୁ ମୋର୍, ହେଲେ ବହୁ ମୋର୍, ହେଲେ ବହୁ ମୋର୍ ନାଇଁ ଆଏଲା। ଦେଖୁଛ, ବୁଆ, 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 ଶର୍ମି ଯିବା ବୋଲୁଥିବେ। ହେଟା ତ କିଛି କାମ ନାଇଁ ଦିଏ। ଲେସେଇ କରି ଦେଖୁଛ କାଇଁ, ଇନ ଦିଟା, ହେନ ଦିଟା କରିଦେଲ ନା, କାଣା ଅଛି? ସତେ ଗୋ ନାକୁ ପେନ୍ ବାହାରି ଯାଉଛି ବୋଲ। ଆଘ ମାମୁ, ଆର୍ ବହୁ ବହୁ ବୋଲି ମୁଇଁ ଡାକୁଛେ ଗୋ ସତେ। ଅଲାଜି ବହୁ ମୋର୍ ନାଇଁ ଶୁନୁଛେ ସତେ। ଦାଦା ମୋର୍ ଘରକେ ଆଇଲେ କାଏଁ ବୋଲି କହ। ନିଶା ରାତି ସତେ ମାମୁ ଲାଗେ ଡର। ହଁ, ବହୁ ବହୁ ବୋଲି ମୁଇଁ ଡାକୁଛେ ଗୋ ସତେ। ଅଲାଜି ବହୁ ମୋର୍ ନାଇଁ ଶୁନୁଛେ ସତେ। ଦାଦା ମୋର୍ ଘରକେ ଆଇଲେ କାଏଁ ବୋଲି କହ। ନିଶା ରାତି ସତେ ମାମୁ ଲାଗେ ଡର ଡର। କେନ୍କେ ଗଲା ରାତିର୍ ବେଲା, ଡର ଲାଗୁଛେ ସତେ ପିଲା। ମାମୁ, ବେଲ ଗଡ଼ି ଗଡ଼ି ଗଲା ଗୋ, ହେଲେ ବହୁ ମୋର୍ ନାଇଁ ଆଏଲା। ମାମୁ, ବେଲ ଗଡ଼ି ଗଡ଼ି ଗଲା ଗୋ, ହେଲେ ବହୁ ମୋର୍ ନାଇଁ ଆଏଲା। ଆର୍ କେନ୍ତା, କେନ୍ତା? ଆମେ ଯେ କେତେବେଲୁ ନି କେରେ ହେଇଦେଲୁ ନ। ହେନ୍ତା 1100 ତୋର ଦ୍ୱାରା କିଛି ନି ହୁଏ, ଛାଡ଼, ଛାଡ଼, ଛାଡ଼। ଆଗୋ ମାମୁ, ହେନ୍ତା ତୁମେ ଥରେ ଡାକ ଦିଅ ଭାଇ ହେବେ। ହାଁ? ତୁମେ ଥରେ ଡାକ ଦିଅ ଭାଇ ହେବେ। କାଁ ବୋଲମି? କାଁ ବୋଲମି? ବଲମି? ହଏ। ନା ଲୋ ବହୁ ବଲ। ମୋର ବହୁ ବଲମି? ଗର୍ଷ ହେନ୍ତା ବୋଲି ଡାକିଲା। ହେନ୍ତା ବୋଲଛ। ହେ, ହେ। କହିଲା ଗୋ, କହି ଦେଖ ତ। ନା ଲୋ ବହୁ, କେନ ଜଲଦି ଆସ। ଆଗୋ, ତୋର ବହୁର ସୁଇ ସୁଆ ପଡ଼ିଥିବେ ବେଡ଼ି। ହେଥିରେ କିନେ ଶୁନବା। ହେ। ବୋଇଲେ କେନ୍ତା କର୍ମା ବୋଲୁଛେ। ସତେ ଗୋ ବଂଶୀବାଲେ ମୋହନ ପ୍ୟାରେ, ବଂଶୀବାଲେ କହ୍ନେୟା ମୋରେ, ମୋର୍ ଜୀବନ ଥି ଘାଏ ତୋର୍ ମୁଲାକାତ କରେଇ ଦେ। କ୍ୟା ବାତ ରେ ମାଷ୍ଟର! ମୋର୍ ସପନ ଥି ଘାଏ ତୋର୍ ମୁଲାକାତ କରେଇ ଦେ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ବଂଶୀବାଲେ ମୋହନ ପ୍ୟାରେ, ବଂଶୀବାଲେ କହ୍ନେୟା ମୋରେ, ମୋର୍ ଜୀବନ ଥି ଘାଏ ତୋର୍ ମୁଲାକାତ କରେଇ ଦେ, ମୋର୍ ଜୀବନ ଥି ଘାଏ ତୋର୍ ମୁଲାକାତ କରେଇ ଦେ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ହେ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ହେ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ବଂଶୀବାଲେ ମୋହନ ପ୍ୟାରେ, ବଂଶୀବାଲେ କହ୍ନେୟା ମୋରେ, ମୋର୍ ଜୀବନ ଥି ଘାଏ ତୋର୍ ମୁଲାକାତ କରେଇ ଦେ, ମୋର୍ ସପନ ଥି ଘାଏ ତୋର୍ ମୁଲାକାତ କରେଇ ଦେ। ହେ ଭଗବାନ, ଇଟା କାଣା କଲୁ ରେ, କଲୁ ରେ, କେନ୍ ଜନମ ସଜା ମତେ ଦେଲୁ ରେ, ଦେଲୁ ରେ। ହଁ, ହେ ଭଗବାନ, ଇଟା କାଣା କଲୁ ରେ, କଲୁ ରେ, କେନ୍ ଜନମ ସଜା ମତେ ଦେଲୁ ରେ, ଦେଲୁ ରେ। ହସବାର ଆଗରୁ, ଖେଲବାର ଆଗରୁ, ମୋର୍ ସପନ ଘର ଭାଙ୍ଗି ଦେଲୁ ରେ। ହସବାର ଆଗରୁ, ଖେଲବାର ଆଗରୁ, ମୋର୍ ସପନ ଘର ଭାଙ୍ଗି ଦେଲୁ ରେ। ହେ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ହେ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ବଂଶୀବାଲେ ମୋହନ ପ୍ୟାରେ, ବଂଶୀବାଲେ କହ୍ନେୟା ମୋରେ, ମୋର୍ ଜୀବନ ଥି ଘାଏ ତୋର୍ ମୁଲାକାତ କରେଇ ଦେ, ମୋର୍ ସପନ ଥି ଘାଏ ତୋର୍ ମୁଲାକାତ କରେଇ ଦେ। ହେନ୍ତା ଡାକ୍ ଦେମା, ଆଚ୍ଛା ନାଇଁ ଥିବେ ନା। ଜେନା ଲୋ ବହୁ। ନା ଗୋ ମାମୁଁ। ମା, କିଏ ଗୁଟେ ଆସିଛି ଘର ମୋହ ମୋହ ବୋଲିକିରି ଡାକୁଛେ? ଓ, ଜଖେଇ ଗୁଟେ ଆଇଛେ ଗୋ, ଯାତାର ଘରକେ ଯାଉଛେ, ଆର୍ ଯାତାକେ ବହୁ ବହୁ ବୋଲୁଛେ। ମହୁ ମହୁ ବଲୁଛେଁ। ଯେ ମାମୁ ଗୋ, ମହୁ ବଲବାର ଜିନିଷଟା କାଣା ହେସି ଗୋ? ଏ ବୁଆ, ମହୁ। ହଏ। ଡୁଆଝର। ମା ଗୋ, ଡୁଆଝର ଡେଗିକିରି ଆଇଲ କାଏଁ? ହଏ। ଯେ ମାମୁ ଗୋ, ମହୁ ବଲବାର ଜିନିଷଟା କାଣା ହେସି ବଲୁଛେଁ? ଜର ତ ବାନ୍ଧୁଆ ବେଲା କିନି ଟିକେ ଚାଟି ଦେବୁ ବୋଲେ ତୁର ମୁହଁ ଟିକେ ସୁରୁର ଲାଗ୍ସି ଗୋ। ବେଲେ ଚୁନା ହେସି ବଲ। ହଏ, ହଏ। ଯା ତ ହେନ୍ତା ହେଲେ ମୁଲି ଆଇବ। ଏ ଗର୍ଦ୍ଦଭ, କାହାକେ ତୁଇ ମହୁବାଲି ବୋଲଛୁ? ମୁଇଁ ହେନ୍ତା ଦିଶୁଛେଁ ଭେ? କେତେ ଟଙ୍କିଆ ଶାଢ଼ୀ ପିନ୍ଧେ ଦେଖିଛୁ? ଗର୍ଦ୍ଦଭ, ତୋର ଜୀବନେ ନି ଦେଖିଥିବୁ ନା। ଆର୍ ମହୁବାଲି ବୋଲସି। ଆଗୋ, ତୁଇ ପରେ ସବୁ ପରେ ଡେଲିଭରି କରସୁ? କାଁ କରସି? ଡେଲିଭରି। ଏ ରେ, କେ ଭେଟା ପରେ କାଣା? କାଁ ବୋଲୁ? ତୁଇ ପରେ ଡେଲିଭରି କରସୁ ସବୁ? ହଁ, କରସି, ତୁଇ ତ ଜହର ଜାନଛୁ। କାଁ ବୋଲଛ କହ? କାଁ ବୋଲଛ କହ? କାଁ ବୋଲଛେ? କାହିଁ ଆଇଥିଲ କହ? କ୍ୟା ହେଲା? ଛେଲାଡ଼ି ଆଗୋ। ଛେଲେଡ଼ି? ଫେର୍ ଛେଲେଡ଼ି ବୋଇଲୁ? ଆମର ସୁରୁନି। ଯେ ଆଲୋ ନୁନି। ହେ। ମା, ତୁମେ କାହିଁ ଯାଇଥିଲ, ମତେ ଡାକୁଛ? ଆଗୋ ମାମୁ, କହିଦିଅ ଗୋ, କାହିଁ ଯାଇଥିଲି ଯେ କହିଦିଅ। କହିଦିଅ। ନା ଡରବ। ହଏ। ମା, ଫିଲ୍ମ ଦେଖି? ଇ ରାତି 4 ବଜେ କାହାର ଘରେ ଫିଲ୍ମ ଲଗେଇଛ? ବବା ଘରକେ? ଯେ କାଁ ଫିଲ୍ମ ଲାଗିଥିଲା? କହିଦିଅ ଗୋ। ଏଁ? English film. କେନ୍ତାଟାକେ କହେସନ୍? ତୁମେ ଦେଖିଛ? ନାଇଁ, ନାଇଁ। ହୁ ହା ହି ହୁ ହା। ସତେ କେଁ? ଯେ ନନୀ ଲୋ, ହେଲେ କାଁ ହେଲା ଯେ ତୁମେ ମତେ ଡାକୁଛ? ଆମର୍ ଘରକେ କିଏ ଆଇଛନ୍ ବଲବାର୍ କେ ପଲେଇଛେଁ ଗୋ। ଆମର୍ ଘରକେ ଆବାଟା ଆଇଛନ୍। ହଁ। ହେଲେ ଗାଲି ନାଇଁ ଦେବ ବୋଇଲେ କହେମି। ନାଇଁ ଦିଏ କହ, କାଁ ଦେମି ଗାଲି? ନାଇଁ ଦିଏ, ନାଇଁ ଦିଏ। ନାଇଁ ଦିଅ ତ? ହେ। ସୁରୁ ନନୀ ଗେହ୍ଲି ନନୀ ତ, ଟିକେ ଶୁନ ତ, କଥା ମାନ ତ। ସୁରୁ ନନୀ ଗେହ୍ଲି ନନୀ ତ, ଟିକେ ଶୁନ ତ, କଥା ମାନ ତ। ଆସିଅଛନ୍ ତୁମାର୍ ଦୂତୀ ମକର, କଥା ହେଲି ମୁଇଁ ଛନେ ମାତର, ଟିକେ ମାତର। ବାରିଆଡ଼େ ଜୁଗି ବସିଅଛନ୍ ତ। ସୁରୁ ନନୀ ଗେହ୍ଲି ନନୀ ତ, ଟିକେ ଶୁନ ତ, କଥା ମାନ ତ। ଯେ ନନୀ ଲୋ, ହଁ। ସେ ଛୁଆ ଛୁଆ ନାଇଁ ଥିଲା କେ? ହଏ, ହଏ। ଛୁଆ ଦିନର୍ ସାଙ୍ଗ, ହଁ। ସେ ଆମର୍ ଦୂତୀ ସଜନୀ ଆସିଛନ୍। ଇଏ, ମାଗୋ, ଛୋଟ ଛୋଟ ଥିଲା ବେଲେ ଯେନ୍ ସାଙ୍ଗ ହଉଥିଲା ଯେ। କେନ୍ ବିପତ୍ତି ପଡ଼ିଲା ରାତିର ବେଲା। ଆସିଅଛନ୍ ଦୂତୀ ନାବ ଛଏଲା। ମତେ କହୁଅଛନ୍ ଚାଲ ଯିମା ତ। ସୁରୁ ନନୀ ଗେହ୍ଲି ନନୀ ତ, ଟିକେ ଶୁନ ତ, କଥା ମାନ ତ। ଯା ଲୋ ନୁନି, ହଁ। ସେ ମକର ଘରକେ ତୁମେ ଡାକଲେ ଆସବେ। ବୁଆ, ମୁଇଁ ଡାକମି, କାଁ କରି ଡାକବାର ପଡ଼ବା? ଏ ଗୋପପୁରର ଦୂତୀ ମକର, କେନ ଅଛ ଯେ ଜଲଦି କଲେ ଆସ। ହେନ୍ତା ବୋଲମି? ହଏ। ଯେ ନା ଲୋ ଗୋପପୁରର ଦୂତୀ ମକର, ମୋର୍ ବହୁର ମକର, କେନ ଅଛ, ଜଲଦି ଆସ ଲୋ। ଯେ ନନୀ ଲୋ, ସେ ଆମର୍ ବାରି ଆଡ଼େ ଯେନ୍ କଦେଲ ବୁଟା ନାଇଁ ଅଛେ କେଁ? ହଁ। ସେ କଦେଲ ବୁଟା ନ ଲୁକେଇ ଦେଇଛେଁ। ସତେ କେଁ ବୋଲୁଛେଁ? ତୁମେ ଡାକଲେ ଆସବେ। ନା ଲୋ। ଖଇ ଖଇ କେନ ରହିଗଲା ଯେ ନି ଆଏବାର୍ ତ ଦେଖ ତ ଘାଏ, ସବୁ କଦଲ ଖାଇ ଦେଉଥିବା ନା। ସମ୍ବଲପୁରୀଟେ ମାରମି। ବୁଆ, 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 କେନ ଥିଲ ବୋଲୁଛେଁ, ହେଁ? କେନ ଥିଲ ବୋଲୁଛେଁ? କେତେ କେତେ ଡାକି ଡାକି ମୋର୍ ତଣ୍ଟି ଶୁଖି ଗଲାନ ଯେ। ବୁଆ, ଇନକେ ଆସ ଲୋ। ନା, ନା, ମକର। ବୁଆ, ଇଟା କିଏ ରେ? ଓ କଲି ଲୋ, ମକର, ଓ କଲି। ଇଟା କାହାକେ ଆନିଛ, ଝାରବେଡ଼ା ଗୁଟେ କେ ସାଙ୍ଗେ? ଆମର ଫାଲତୁ। ଫାଲତୁ ଏ? ଇଟା ପକ୍କା ଫାଲତୁ ଏ, ବସି ମୁଇଁ ତାକେ। ନାଚି ଦେଖଲ କି ନି ଲୋ? ନାଚି ଦେଖଲ, ଗଧା ବାଗି, ସବୁ ଗଧା। ଯେ କେନ୍ତା ଭଲ୍ ଭଲ୍ କେଁ ବୋଲେଛେ? ହଁ, ଭଲ୍ ଭଲ୍। ଓ। ଠିକ୍ କହେଲ। ଯେ ଆଲୋ ନୁନି। ହଁ। ମକର ବଡ଼ା ଦିନୁ ଆଇଛନ୍। ହଁ। ପହେଲା ଜୁହାର ପାହାଟେ କରିଦିଅ, ଆର୍ ତାପରେ ଭଲସେ ଟିକେ ପଚରାମା। ନା ଲୋ ମକର, ବଡ଼ା ଦିନୁ ଆଇଛ, ହେନ୍ତା ହେଲେ ମୁଇଁ ଜୁହାରଟେ କରିଦଉଛେଁ ବୋଲୁଛେଁ। ଆଠୁ ଡେରି କରି ନି ବୋଲ, ପୁରା ଥଣ୍ଡା ଲାଗୁଛେ। ହଁ। ହେ। ହଏ, ହଏ, ଧର। ମୁଡ଼ିଆଟେ ମାରିଦିଅ। ଏ, ରଖିଦେ, ରଖାମା। ଇ ମା, ଭଲେ ତ, ତଲେ ତ। ଚାଲ। ପେଟି ଲଗାବ। ମା, କେନ୍ କେ ପଲାବ? ପେଟି ଲଗେଇ ବୋଲ। କେନ୍ତା ହେଲା ଯେ? ଏନ୍ତା ଜୁହାର। ମା, କେନ୍ତା ଜୁହାର କରବେ ଯେ? ପେଟି ଲଗେଇ ବୋଲ ଲୋ। ପେଟି କେନ୍ତା ଲାଗ୍ସି ଯେ ବତାଲେ ସିନା। ମା ଗୋ, ଜୁହାର ବି ଦୁସରା କରସନ୍ ଭେଲ୍। ପେଟି ଆର୍ କାଣା ଲଗାବେ? ବଢ଼ିଆ ଜୁହାରଟେ କରିଛନ୍। ତୁମର ମନକେ ନାଇଁ ଯିବା? ନାଇଁ ଯିବା। ଯେ ଆଲୋ ନୁ। ମା ଗୋ, ପେଟି ଲଗେଇ ଦିଅ ବୋଲୁଛନ୍ ଯେ। ଜଲଦି ଲଗା ଲୋ, ଆମର କାମ ତ ଅଛି ଭାଇ। ଏ ବୁଆ, ଇ ମା, ଭଲେ ତ, ତଲେ ତ, କଲିଆ ଡେଗଲା ଘାଇ। ହେ, ଇ ମା, ଭଲେ ତ, ତଲେ ତ, କୁକୁର ଡେଗଲା ଘାଇ। ଇ ମା, ଭଲେ ତ, ତଲେ ତ, କଲିଆ ଡେଗଲା ଘାଇ। ଇ ମା, ଭଲେ ତ, ତଲେ ତ, କୁକୁର ଡେଗଲା ଘାଇ। ମୂଷା ଡେଗଲା ଘାଇ, କୁକୁର ଡେଗଲା ଘାଇ, ମୂଷା ଡେଗଲା ଘାଇ, ୟା ଚାଟି ଡେଗଲା ଘାଇ। ଗଜା ଘାଇ ଗେଲ। ଆର୍ ବାବୁ ହେବା କି ନନୀ ହେବା ଯେ, ବାବୁ ହେବା କି ନନୀ ହେବା ଯେ, ମୋର୍ ମାତା କରବେ ପାଇ। କେ ହେଲୋ? ହଁ। କେଡ଼େ ସୁନ୍ଦର ଆମ ନନୀ ଲମ୍ବା ଚଉଡ଼ା ମୁଡ଼ିଆଟେ ମାରିଛନ୍। ଆର୍ ଯେ ତୁମେ କାଁ କଥାବାର୍ତ୍ତା କହୁଛ? ବିଜଲି ଯାଏସି ଲୋ, ଉଠ ଲୋ। ଚଲଲା ନ। ଯେ ନା ଲୋ ନୁନି, ମକର ବଡ଼ା ଦିନୁ ଆଇଛନ୍, ହେଲେ ସେ ଛୁଆ ଦିନଟା ପଦେ କହିଦେମା। ସୋର୍ କରସ କାଁ ବୋଲୁଛେ ଲୋ, ବୁଲା ବୁଲି। ହଁ, ହଁ। ଏ, ଆହା ମୋର୍ ହଲଦିଆ ମୁନା ଲୋ ସଜନୀ, ଆହା ମୋର୍ ହଲଦିଆ ମୁନା। ଆଜ୍ ଯେତେ ଗୋପୀମାନେ ଗଲେ ଯମୁନା। ଆଜ୍ ଯେତେ ଗୋପୀମାନେ ଗଲେ ଯମୁନା ଲୋ, ଗଲେ ଯମୁନା। ଏ ସତେ ଗୋପପୁର ହେଲା ଛିନା ଲୋ ମକର। ଗୋପପୁର ହେଲା ଛିନା। ଏ, ଆ ମୋର୍ ହଲଦିଆ ମୁନା ଲୋ ସଜନୀ, ଆ ମୋର୍ ହଲଦିଆ ମୁନା। କେତେ ଗୋପୀମାନେ ଗଲେ ଯମୁନା ଲୋ, ଗଲେ ଯମୁନା। ଏ ସତୀ ଗୋପପୁର ହେଲା ସିନା ଲୋ, ମୋ ଘର ଗୋପପୁର ହେଲା ସିନା। ସତେ ଗୋପପୁର ହେଲା ସିନା ଲୋ, ମୋ ଘର ଗୋପପୁର ହେଲା ସିନା। ଜାଲ ମକର। ଏ ଜହ୍ନ ଉଦେ ନରହରି ଲୋ ମକର, ଜହ୍ନ ଉଦେ ନରହରି। ଏ ଜହ୍ନ ଉଦେ ନରହରି ଲୋ ମକର, ଜହ୍ନ ଉଦେ ନରହରି। ଜହ୍ନ ବୁଡ଼ି ଗଲେ ମେଘ ଅନ୍ଧାରି, ଜହ୍ନ ବୁଡ଼ି ଗଲେ ମେଘ ଅନ୍ଧାରି ଲୋ, ମେଘ ଅନ୍ଧାରି। ସତେ କାହ୍ନୁ ଲାଗି ଏତେ ସରି ଲୋ ସଜନୀ, କାହ୍ନୁ ଲାଗି ଏତେ ସରି। ସତେ କାହ୍ନୁ ଲାଗି ଏତେ ସରି ଲୋ ମକର, କାହ୍ନୁ ଲାଗି ଏତେ ସରି। ଜାଲ ନୁନି। ମକର ତ ଆଇଲେ ଭଲ୍ କଲେ। ହେଲେ କାଁ ବୋଲଛନ୍ ଜାନିଛ? ସେ ଗୋପପୁରର ତୁମର ଭଞ୍ଜା କହି ପଠେଇଛନ୍, ଚାଲ ଯିମା ବୋଲିଛନ୍। ଏ ବୁଆ, କେନ୍ତା କହୁଛ ଲୋ? ଏ ପଙ୍ଖୀ ଖାଇ। ଏ ବୁଆ। ମୁଇଁ ନି ଥେଇ ବେଲେ ଏଟା କେତେ କେତେବେଲେ ଏନ୍ତା ଏନ୍ତା କଥା କହି ଦେଇଛୁ ତୁଇ ମୋର୍ ବହୁକେ ଭାଇ ଖାଇ। କାଣା ଭାଇ ଖାଇ, ତୁଇ ବି ଭାଇ ଖାଇ ଓକେ। ଯାଉଛୁ ମଝାନ୍ କି। ନି ବି ଝଗୁ ମାମୁ। ଆଉ ମୁଇଁ ଯେ ଦେଖୁଥିମି। ଏ ଲୋ, କ୍ୟା କଥା କହିଦେଲି ଲୋ? କ୍ୟା କଥା, ଏଟା କାଁ ବୋଲଛନ୍? ରିସ୍ମି ନାଇଁ ହୁଅ। ଖାଇ ରିସ୍ମି ନି ହବ। ଜାଲ ମକର, ଆମର କଥା ମାନିକରି ତୁମେ ଜଲ ଯ। ଏନ୍ତା କଥାବାର୍ତ୍ତା ନାଇଁ କହ। ସେମାନେ ତୁମର ଭଞ୍ଜା। ମାଗୋ, ତୁମର ଭଞ୍ଜା କହି ପଠେଇଛନ୍, ଚାଲ ଯିମା ବୋଲୁଛନ୍। ହେ ଗୋ, ବଲେ ଇ କଥାଟା ତମକୁ ଭଲ୍ ଲାଗୁଛି କେଁ? ହଏ, ହଏ। ମାଗୋ, ତୁମର ଆଡ଼େ ଚଲସି ଭେଲ, ତୁମର ଆଡ଼େ ଚଲୁଛେ। ଭଞ୍ଜାକେ ଜର ଆଣୁଥିଲେ ଦେଖି ସିନା ଯିମୁ। ସେମାନେ କାଁ ବୋଲଛନ୍ ଜାନିଛ? ନନ୍ଦ ପୁଅ ସଙ୍ଗେ ବିହରି ବୁରଙ୍ଗେ। ସେ ନନ୍ଦ ରାଜାର ପୁଅ ଶ୍ରୀକୃଷ୍ଣ ଚନ୍ଦ୍ର, ସେମାନେ ହେଉଛନ୍ ମୋର୍ ଭଞ୍ଜା। ଆଉ ଏଟା କେଁ କଥାବାର୍ତ୍ତା କହିଯାଇଛ ବୋଲୁଛେ? କିଛି ନାଇଁ ହୁଏ ଲୋ, ଚାଲ ଯିମା। ରାଧିକା ବୋଇଲେ ପଲା ରେ ଦୂତୀ, ଦେଖି ତୋର ରୀତି ଲାଗଇ ଭୀତି। ପର ପୁରୁଷ ଦେବି ସପରି, ପର ପ୍ରୀତି କରି ଅହଲ୍ୟା ନାରୀ, ପଡ଼ି ହୋଇଲା ପାଷାଣ ଯେ। ହୋଇଲା ପତିତା ରଖିଗଲା କଥା ହେ, ହୋଇଲା ପତିତା ରଖିଗଲା କଥା, ମନେ ନାଇଁ କଲ ବିଚାର ଯେ। ଜାଲ ସଜନୀ। ହେଲେ ନିଜା ପତି ଥାଇକରି ଯେ ଯଦି ଅନ୍ୟ ପତିକେ ଚାହେସି, କାଣା ହେସି ଜାନିଛ? ସେ ତାକେ ନର୍କ କୁଣ୍ଡରେ ଜାଗା ହେସି। ଏ ଲୋ, ଇନ କାନେ କହୁଛ, ଏନକେ ଚାଲ କହବ। ଦୂତୀ ଫେରି ଯା ଲୋ। ନାଇଁ ଲୋ। କୁଟୁଡ଼ି ଫେରି ଯା ଲୋ। ନାଇଁ, ନାଇଁ। ଆର୍ ପର ପିରତି ବିଷମ। ପରା ପ୍ରୀତି କଲେ କେନ୍ତା ହେସି ନାଇଁ ଜାନବାର୍ କେଁ? ଯେ ନା ଲୋ ସଜନୀ, ଦିନେ ପର ପ୍ରୀତି କିଏ କରିଥିଲେ ଜାଣିଛ? ସେହି ଅହଲ୍ୟା ବୋଲିକରି ଗୋଟିଏ ସୁନ୍ଦରୀ ଝିଅଟିଏ ଥିଲେ। ତାଙ୍କର ପତି ଥାଇକରି ସେ ପତି କଲେ ଯେ ତାଙ୍କର ପତିର ଅଭିଶାପରେ ସେ ବାଟରେ ପଥର ହେଇକରି ପଡ଼ିଥିଲେ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ମା ଗୌତମ ନାରୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ମା ଗୌତମ ନାରୀ। ଜାଲ ମକର, ସେ ତ ପଡ଼ି ହୋଇଲା ପାଷାଣ। ଦୂତୀ ଫେରି ଯାଲୋ, ଗୋଟଣେ ଫେରି ଯାଲୋ, ଲମ୍ପଟି ଫେରି ଯାଲୋ, ପର ପିରତି ବିଷମ। ଏ ମାଗୋ। ମାଗୋ, ତୁମେ କାଁ ହେଲା ଯେ? ଏତେ ଗାଲି, ଏତେ ମାର ଖାଉଛ, ଆର୍ ତୁମେ ନାଇଁ ଯିବା। ସେ ପିଲାନୁ କିଛି କିଛି ଲାଞ୍ଚ କୁଞ୍ଚ ଆନିଥିବ। ହେଲୋ, ଚାଲ ନି, ମାନି। ଯେ ଆଲୋ, ଆଲୋ ସଜନୀ, ସେ ପିଲା ତମକୁ କେତେ କେତେ ଦେଇଛନ୍ କା ବୋଲୁଛେଁ? ଏ, କହେଲେ ହେଲେ। ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଦାସ ତା ନିଜ ପତି ଲୋ ଜାଣିଥା ଦୂତୀ। ସତୀଙ୍କ ବଳରେ ଜଳନ୍ଧର ଦତ୍ତ ତାର କେବେ ନା ହେଲା ମରଣ। ଦୂତୀ ଜାଣିଥାଲୋ, ଗୋଟଣୀ ଜାଣିଥାଲୋ, ପର ପିରତି ବିଷମ। ଫସି ଗନି ରେ, ଫସି ଗନି। ଯେ ଆଲୋ ସଜନୀ, ଏତେ ଗାଲି, ଏତେ ମାର ଖାଉଛ, ତମକୁ କାଣା ଭଲ୍ ଲାଗୁଛେ ଭେଲ୍? ଏ କଥା ଟିକେ ମାନ ଲୋ, କାଁ ହେଲା, ଦୟା କର। ମା, କାଁ ହେଲା ଯେ ତୁମର କଥା ମାନତୁ? ପରର ଝି ବହ କାଣା ଶସ୍ତା ପଡ଼ିଛ? ତୁମେ ଯାଅ, ଯାଅ ବାଟେ ବାଟେ। ଆମକୁ ଏନ୍ତା କଥାବାର୍ତ୍ତା ନାଇଁ କହେବ ମା, ଭଲ୍ ନାଇଁ ଲାଗେ। ଅରେ ଚାଲ ଲୋ। ଶୁନ ତ। ଜହନେ ବାବୁ ଘରନ 15 ଦିନ ରହେବ, ମନକେ ନି ଲାଗଲେ ବସ୍ ବସେଇ ଦେମୁ, ପଲେଇ ଆଇବ। ବେଲେ? କାଁ ବେଲ, କାଁ ବେଲ? ମୁଡ଼ିଆ ମାରୁଛେ, ଚାଲ ଲୋ, ମୁଡ଼ିଆ। ମୁଡ଼ିଆ ମାରିକିରି, ସୁଡ଼ିଆ ମାରିକିରି, ଆଠୁ ଗାଁଠ ଫାଟଲେ ବି ଆମେ ନାଇଁ ଯାଉଁ। ବିଲକୁଲ ନାଇଁ ଯାଅ। ତାର ବିଲକୁଲ ନାଇଁ ଯାଉଁ। କୁଞ୍ଜ ବନେ ବସିଥିଲା, ହେ ରାଧା ରାଧା ଡାକୁଥିଲା, ହେ ବଇଁଶୀ ବଜେଇ ବଜେଇ, ବଇଁଶୀ ବଜେଇ ବଜେଇ ପାଗଳ କଲା। ତମକେ କହିଛେ ଗେହ୍ଲା, ଏ ନନ୍ଦର ଗଉଡ଼ ପିଲା, ଏ ତମକେ କହିଛେ ଗେହ୍ଲା ଲୋ, ଏ ନନ୍ଦର ଗଉଡ଼ ପିଲା। ଏ କୁଞ୍ଜ ବନେ ବସିଥିଲା, ରାଧା ରାଧା ଡାକୁଥିଲା। ଏ କୁଞ୍ଜ ବନେ ବସିଥିଲା, ରାଧା ରାଧା ଡାକୁଥିଲା। ବଇଁଶୀ ବଜେଇ ବଜେଇ, ବଇଁଶୀ ବଜେଇ ବଜେଇ, ବଇଁଶୀ ବଜେଇ ବଜେଇ, ବଇଁଶୀ ବଜେଇ ବଜେଇ ପାଗଳ, ପାଗଳ, ପାଗଳ କଲା। ତମକେ କହିଛେ ଗେହ୍ଲା, ତମକେ କହିଛେ ଗେହ୍ଲା, ନନ୍ଦ ଗଉଡ଼ ପିଲା। ତମକେ କହିଛେ ଗେହ୍ଲା, ନନ୍ଦ ଗଉଡ଼ ପିଲା। ହଏ, ହଏ, ମାନି ଯିମୁ ତ ତୁମର। ଚାଲ ନିକଲ। ଏ ମତେ କହିଛେ ଆନବୁ ବୋଲି। ଗାଁ ପାରି କରି। ତ ଆସିଛେ ଚାଲି, ତ ଆସିଛେ ଚାଲି, ହେ ମୁଇଁ ତ ଆସିଛେ ଚାଲି। ମତେ କହିଛେ ଆନବୁ ବୋଲି, ମୁଇଁ ତ ଆସିଛେ ଚାଲି, ତ ଆସିଛେ ଚାଲି, ହେ ମୁଇଁ ତ ଆସିଛେ ଚାଲି। ମୁଡ଼େ ମଗୁର ପିନ୍ଧିଥିଲା, ମଜୁର ଚୁଲା ଖୁଚିଥିଲା। ମୁଡ଼େ ମଗୁର ପିନ୍ଧିଥିଲା, ମଜୁର ଚୁଲା ଖୁଚିଥିଲା। ହସି ବଜି ବଜି, ହସି ବଜି ବଜି, ହସି ବଜି ବଜି, ପାଗଲ, ପାଗଲ, ପାଗଲ କଲା। ଇ ରାଧେ। ହେ, ହେ। ତମକେ କହିଛେ ଗେହ୍ଲା, ନନ୍ଦ ଗଉଡ଼ ପିଲା। ତମକେ କହିଛେ ଗେହ୍ଲା, କହିଛେ ଗେହ୍ଲା, କହିଛେ ଗେହ୍ଲା, ନନ୍ଦ ଗଉଡ଼ ପିଲା, ନନ୍ଦ ଗଉଡ଼ ପିଲା। ହଇଲୋ। ଗଲି ରେ, ମାନ ବୋଲି ମାନ ଦେଇଦେଲା ରେ ଲାଞ୍ଚିଡ଼ି। ମା ଦେଖ ତ, ଏତେ ଗାଲି ଏତେ ମାରି ଦଉଛୁ। ଇମାନେ କାଁ ହେଲା ଯେ ନାଇଁ ମାନବାର୍ ବୋଲୁଛେ? ଟିକେ ଗଲା କାଁ ତୋର? ତାର ମୁଟେ ନାଇଁ ଯାଉଁ। ତୁମେ ଆମର ଘରେ ଉଜୁଲେ ହେଲେ ବି ନାଇଁ ଯାଉଁ। ତାର ମୁଟେ ନାଇଁ ଯାଉଁ। ଥରେ ଯେ ନାନୀ ଲୋ, ଇମାନେ କାଁ ହେଲା ଯେ ନାଇଁ ମାନବାର୍ ବୋଲୁଛେ? ଏ ତୁଇ ଅସତିଆ ଲୋ ତୁ ଚାରି, ଆଉ ନ କହ କଥା ଏପରି। ଏ ତୁଇ ଅସତିଆ ଲୋ ତୁ ଚାରି, ଆଉ ନ କହ କଥା ଏପରି। କହ୍ନେଇ ମୋହର ହେବେ ଭଣଜା ହଏ, ନ କହ ଏପରି କଥା ମାନି ଯା। କହ୍ନେଇ ମୋହର ହେବେ ଭଣଜା ହଏ, ନ କହ ଏପରି କଥା ମାନି ଯା। କଥା କହି ଜାଣୁ ଦୂତୀ, କଥା କହି ଜାଣୁ ଦୂତୀ, ମୁଖେରି ଲାଜ ତୋହରି ହେ। ଯା ରେ ଯା ରେ ଯା ରେ ଯା ରେ ଯା ଯା। ଯା ରେ ଯା ରେ ଯା ରେ ଯା ରେ ଯା ଯା। ମାଗୋ, ଏତେ ଗାଲି ଏତେ ମାରି ଦଉଛୁ। ତୁମେ କାଁ ହେଲା ଯେ ନାଇଁ ଯିବାର ବୋଲୁଛୁ? ମାନବାର କଥାରେ ଘମଣ୍ଡ। ହୋ। କଥା କହୁ ଦୂତୀ ମୁହଁକେ ଫୁଲେଇ, ନାଇଁ ଜାନୁ ତୁହି କିଛି। ତୁଇ ସିନା ଦୂତୀ ହେଲୁ ଅସତୀ, ପଲାରେ ଲମ୍ପଟ ବରତି। କଥା କହୁ ଦୂତୀ ମୁହଁକେ ହଲେଇ, ଦୀପିକା ବୋଇଲେ ଯାଉଛି ମୁହିଁ। ମୋ ବାଲା ସଜନୀ ମାନିଲ ନାହିଁ, ମାନିଲ ନାହିଁ, ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମାରୁଟେ କରବେ ଘିଚିବା ବୁଢ଼ା ହୁଣ୍ଡାର। ଦେଖ ତ ଯେ, ଏତ୍କି କଥା କହୁଛୁ ମା, ଏତ୍କି ନିଜେ ଛେରନେଟା ଯେ ତାର ମୁଠେ ମୁଠେ ନେଇଯିବା। ମତେ ପିଟବେ ଗଦା ଖାଇ, କଞ୍ଚି ଖାଇ, ଦା ଖାଇ। ଏ ବେ ଟଣେ ମାସେ। ଧର, ଧର। ଆଗୋ, ଆଗୋ। ଆଗୋ। ଖୋଜ, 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 ଖୋଜ। ଖୋଜ, ଖୋଜ। ପହଞ୍ଚୁଛେ କି ନି? ଏ ଗଜା ଖାଇ, ମତେ ପିଟବୁ ରେ। କାଣା ହଲକା ଭାବିଛ ଗଜା ଖାଇ? ତୋର କଲ୍ କେ ଘିଚି। ଯେ ନୁନି, ମାଗୋ, ଇଟା କାଁ ହେଲା ଯେନ୍ତା କରୁଛେ ମକର ଘରକେ ବୋଲଛେ? ଇଟା ବୋଲଛ, ମାରି ତ ଦେଲି, ହେନ୍ତା ହେଲେ ମାମୁଁ ନି ନା ଦେମା। ଏ? ମାମୁଁ ମାରିଛନ୍ ବୋଲମା। ମାଗୋ, ଇଟା ମାରି ଦେଲ କେଁ ବୋଲଛେ? ଯେ ମାମୁଁ ଗୋ, ମାଗୋ, ଇଟା ତୁମେ ବନେ ଚଲନ କର କେଁ ବୋଲଛେ? ମୁଇଁ କାଁ କଲି? ମାରି ଦେଲ। ମାଗୋ। ଆଗୋ। ଏ? ମୁଇଁ ତ ତୁମର ବାର ଅଣ୍ଡା ନ ଥିଲି, ଆର୍ ମୁଇଁ କାଁ କଲି? ମୁଇଁ ନାଇଁ, ନାଇଁ, ବୁଆ, ତୁମେ ଇଟା ମକର ଘରକେ ମାରି ଦେଲ, ଟଣ୍ଟିକେ ଚିପି ଦେଇଛ। ଟଣ୍ଟିକେ ତାକର ଚିପି ଦେଇଛ। ଯେ ନନି ଲୋ, ଯାଉଁ ଯାଉଁ ଯିମା। ମାମୁଁ ଘରେ ଫସବେ, ଆମର କେ ଯାଉଛେ ଘରକେ। ହେଲା। ବ୍ୟାରି କେନ୍ତା କରି ମାରତେ? ଆଗୋ। ଏ? ଦେଖିଲେ ବି ତୁମର ବ୍ୟାରି ନି ମାରି। ହଁ। ଆରେ CC camera ଲାଗିଛେ ଦେଖୁଛୁ କେଁ? କେନ୍ଟା କହୁ? ଏଟା ଇଏ ମା। ଆମର ଘରେ CC camera ଆମେ ସିନା ଜାନମୁ। ହେଁ? ତୁମେ କେନ୍ତା କରି ଜାନବ? ନାଇଁ ଖୁଲି ଦଉଁ କେଁ? ଏ ବାହାରେ ୱାଇଫାଇରେ କନେକ୍ଟ କରା ହେଇଛେ, ସବୁ ଆଡ଼କେ ଯାଉଛେ। ସବୁ ଆଡ଼େ ଯାଉଛେ। ଅନଲାଇନ ଚଲୁଛେ, ଲାଇଭ। ଯେ ମାମୁଁ ଗୋ, ଗୁଟେ କଥା କର୍ମା। ହାଁ? ବେଲେ, ହଁ। ହେନ୍ତା ହେଲେ, ପୁଲିସ ଯଦି ଆଏବା ବେଲେ, ହଁ। ଇମାନେ ନି ମାରି, ମୁଇଁ ମାରିଛେଁ ବୋଲି ଦେବ। ହାଁ? ଇମାନେ ନି ମାରି, ଦି ପଟ ମୁଇଁ ମାରିଛେଁ ବୋଲି ଦେବ। ଯେ ମତେ କେତେ ଦେବ? ମେହେଜି ଗୁଟେ ଦେମୁ। ହାଁ? ମେହେଜି। ହଁ। ନାଇଁ ରେ ମା, ମୁଇଁ ନି ପାରେ ସକଲି ହେଡ଼େ। ତୁମର ଲାଗି ଟୁକେଲ ଗୁଟେ ଆନିଦେମୁ ଗୋ। ହାଁ? ତୁମର ଲାଗି ଟୁକେଲ ଗୁଟେ ଆନିଦେମୁ। ଆର୍ ଗୁଟେ ଧୁତି ଦେମୁ। ନାଇଁ, ନାଇଁ, ସେ ଧୁତି ଝୁଲୁଥିସି ଯେ। ହଏ, ହଏ। ହଁ। ଆର୍ ଗୁଟେ ଧୁତି ଦେମୁ, ମହକ ରାନୀ। ଯେ ନା ଗୋ ମାମୁଁ। ଯେ ମାମୁଁ ଗୋ, ହେନ୍ତା ହେଲେ ଗୁଟେ କଥା କର। ମାମୁଁ, ଇ ମକର ଘରକେ ଟିକେ ଚେକ୍ କର ତ, କେନ୍ତା ଅଛନ୍ ଯେ? ବନେ କରି ଦେଖ ଗୋ, ଭାଇକେ ଜିତଲା ଟଟି ମାରିଦେମି ଆର୍ ଘେ। ହାଁ? ନାଡ଼ି ପରେ ଚେକ୍ କରମି। ଯେ କାଁ ସେନ୍ ଚେକ୍ କରମି ଗୋ, ଲାଇନ୍ ଥିନ୍? ତାକର ନାଡ଼ି ଟିକେ ଦେଖ। ନାଡ଼ି ନୁଡ଼ା ଅଛେ କି ନି ଯେ? ଆଗୋ! ଏ କେନ୍ତା କରୁଛେ ଗାଇ ଗାସପ? ଏ? ବ୍ଲଡଟାକେ ଦେଖସନ୍। କେ କହଲା କେ? ହାତରଟାକେ ଦେଖ। ବୁଆ ହେନ କଲା ନାଡ଼ି ନାଇଁ ନା ଭାଲ୍? ହାତରଟାକେ ଦେଖ। ହଇ। କେନ୍ତା ହେଇଛନ୍? ଫସଲ? କେନ୍ତା ଫସବ? ନାଡ଼ି ନାଇଁ ଆଏବାର୍ ଭେଲ୍। ଏ? ମା ଗୋ, ଇଟା କିଏ ଜାନେ ମା କେନ୍ ଗାଁର ଯେ? ଯେ ନା ଗୋ, ଆମର୍ ପଲଟିଆ ହେବା କି ନାଇଁ ହୁଅ? ଇଏ ବାଇ ମାନେ କେନ ଜୁହା ମାରିକିରି ଦେଖୁଥିଲେ ବୋଲୁଛେ। ମା ଗୋ, ଯେ ମାମୁଁ ଗୋ, ନାଡ଼ି ଦେଖଲ ଯେ କେନ୍ତା ବତଉଛେ? ଆଗୋ। ଏ? ପବନ ହଉଛେ ଲେକିନ୍ ଜୀବନ ନାଇଁ ନ ବେଡ଼ି। ପବନଟା ଆଉଛେ, ଜୀବନ ନାଇଁ ନ। ଯେ ନନି ଲୋ, ହେନ୍ତା ହେଲେ ଯୋଉ ଇଆଡ଼େ ଡେଗି ଡୁଗା କରି। ଯେ ମାମୁଁ ଗୋ, ଗୁଟେ କଥା ଏ, ଯଦି ତାକର ପବନ ଆଉଛେ, ହେଲେ ନାଡ଼ି ଆଉଛେ, ହେଲେ ତାଙ୍କର ଜୀବନ ବି ଅଛେ। ବେଲେ ଗୁଟେ କଥା ଏ, ସେ ପିଲା ନିଜେ ଆସବେ କହିଦେବ। ହଁ। ବେଲେ ହେନ୍ତା ହେଲେ ଆମେ ଯାଉଛୁ। ଯାଉଛ? ପିଲା ତ ଆଇବେ, ହେଲେ ଗୁଟେ କଥାଟେ କହି ଦଉଛୁ ଆମେ। ଏ, ଯେ ଶୁଣ ତ। କାଣା ଗୋ? ଏ, ସକାଳ ପୁଆ ପୁଆ ଚାହା ପାନି ଟିକେ ମତେ ନେଇ ଦିଅ ଗୋ, ଏତ୍କି ଶୀତ କାକରେ। ମା, ତମକୁ କାଁ ହେଲା ଯେ ଚାହା ପାନି ଦେତୁ? ବେଲେ ମାମୁ, ହେନ୍ତା ହେଲେ ଗୁଟେ କଥାଟେ ଆମେ କହି ଦେଇକିରି ଯାଉଛୁ। ସେ ପିଲା ଆସଲେ କହିବେ, ଫେରି ଯା ଯା ଲୋ ଦୂତୀ, ଫେରି ଯା ଯା ଲୋ ଦୂତୀ, ପଠାଇଛନ୍ତି ସେ ଯେବେ, ପଠାଇଛନ୍ତି ସେ ଯେବେ, ବୁଝାଇ କହ ଜଟତୀ, ବୁଝାଇ କହ ଜଟତୀ, ଫେରି ଯା ଯା ଲୋ ଦୂତୀ, ଫେରି ଯା ଯା ଲୋ ଦୂତୀ। ଯେ ମାମୁଁ ଗୋ, ନଥିବ ସପ୍ତ ସାଗର, ନଥିବ ଟି ମହୀଧର, ନଥିବ ଟି ଚନ୍ଦ୍ର ସୂର୍ଯ୍ୟ, ନଥିବ ଟି ଚନ୍ଦ୍ର ସୂର୍ଯ୍ୟ, ନଥିବ ଦିବସ ରାତି, ନଥିବ ଦିବସ ରାତି। ଫେରି ଯା ଯା ଲୋ ଦୂତୀ, ଫେରି ଯା ଯା ଲୋ ଦୂତୀ। ଯେ ମାମୁଁ ଗୋ, ହେନ୍ତା ହେଲେ ଆମେ ଯାଉଛୁ। ସେ ପିଲା ଆସଲେ କହିଦେବ, ନଥିବ ସପ୍ତ ସାଗର, ନଥିବ ମହୀଧର, ନଥିବ ଚନ୍ଦ୍ର ସୂର୍ଯ୍ୟ, ନଥିବ ଦିବସ ରାତି, ନଥିବ ଜନ୍ମ ମରଣ, ନ ବହୁଥିବ ପବନ। ସେତ୍କି ଟାଇମରେ ସେ ପିଲା ଆମର ପୁରକେ ଆସଲେ କହିଦେବ। ଯେ ନନୀ ଲୋ, ହେନ୍ତା ହେଲେ ଯାଉଁ ଯିମା ଲୋ।